ହଁ, ଦାଦା ମାନେ ଜୁହାର। ଜୁହାର, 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 ଜୁହାର। ଆସ, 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 ଦାଦା, ଆସ, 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 ଆସ। ବସ ଦାଦା, ବସ, ବସ, ବସ। ଭାଇ, ଏ ସକାଲ ସକାଲୁ ମତେ ପିଆ ପି କରବା ଲାଗି ମନ ଲାଗୁଛେ ବୋ। ହଁ, ହଁ, ସତ୍ କହେଲ ଯେ। ମୋର୍ ନ ତ ପଇସା ପତର ନାଇଁ ନା, ତମର ଲଗେ ଅଛେ ଭାଇ? ମୋର୍ ନ ବି ତ ନେଇ ନା ରେ ଭାଇ। ଭକୁଆ, ପିଆ ପିଇ କରବା ଲାଗି ବଖରା ଖୋଜସନ୍ ହୋ, ବଖରା। କେନ୍ ନ ବଖରା ଖୋଜି ଯିବୁ? ଚାଲ୍, ଚାଲ୍, ବଖରା ଖୋଜମୁ, ବଖରା। ହଁ, ଚାଲ୍, ଚାଲ୍, ଚାଲ୍। କେନ୍ ନ ବଖରା ଖୋଜିବୁ, ଚାଲ୍। କେଁ ହେଲା ବୋ ତାକେ? କେଁ ହେଲା ବୋ, କାନ୍ଦୁଛୁ? କେନ? ଫୋନ୍, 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 ଭାଇ। ବିଲ୍ ଫୋନ୍ ଆଇଗଲା ବୋ। କେନ କି? ହେନ୍ତା ନି ଦେ ରେ ଭାଇ। କେନ ଭାଇ? ଗୁଟେ ରୁପେ ମୁଇଁ ମୋର୍ ମନ ବି ଅଟକା ଭଡ଼ ପଉଥିଲି। ଆଚ୍ଛା। ସେ ମତେ ଛାଡ଼ିକରି ପଳେଇଲା। ଯେ ହେଟା କାଣା ହେଲା ଭାଇ? ହେଟା ତ ଆଜକାଲର ଟ୍ରେଣ୍ଡ, ଟ୍ରେଣ୍ଡ। ଇଟାକେ ବଖରା ବନା। ସତ୍ କଥା। ମୋର୍ ଦେଖୁଛୁ, ଇଟା ଦିଲ୍ ଏ, ଇଟାର ଦେଖୁଛୁ, ଦିଲ୍ ଏ। ଉଣା ବନଟା ଟୁକିଲ୍ ଆସିକିନା ଆମର୍ ଦିଲ୍ କେ ଭାଙ୍ଗି କରି ପଲାଲେ ନା। ଫିର୍ ଭି ଆମେ ଆମର୍ ଦିଲ୍ କେ ଫେବିକ୍ୱିକ୍ ଥି ଯୋଡ଼ିଛୁଁ, ଯୋଡ଼ିଛୁଁ। ଇଟା ଆଜକାଲର କମନ ହେଇଗଲା ନା। ଆଜକାଲର ଟୁକେଲ ମାନେ ଗୁଟେ ପିଲାକେ ଛାଡ଼ି କରି ଆର୍ ଗୁଟେ ପିଲାକେ ପଟାବାଟା। ଭକୁଆ, ହେଥିର୍ ଲାଗି ତୁଇ କାନ୍ଦୁଛୁ। ଆଜକାଲ ବ୍ରେକଅପ୍ ହେଲେ ପାର୍ଟି ଦେସନ୍ ବୋ, ପାର୍ଟି। ହଁ, ହଁ, ସତ୍ କହିଲୁ, ପାର୍ଟି ଦେସନ୍। ହଁ। ଯେ ମୁଇଁ ତ ପୁରା ସାଧୁ ହେ ବୋ। ଯେ କାଁ ହେଲା ପିଆ ପିଇ ତ ନାଇଁ କରେ। ଆଜ୍ ଗୋଟେ ଦିନ ତ ପିଆ ପିଇ ହଉ। ନାଇଁ ବୁଆ, ମତେ ଡର ଲାଗ୍ସି। ଦେଶୀ ନି ହେଲେ ବି ବିଦେଶୀ ତ ପିଇବୁ। ସେ ଟୁକିର ନିଶା ମୁଡ ନ ତୁଲି ଯିବା। ଆନ୍, ଆନ୍, 500 ଦେ। ପିଆ, ପିଆ, ଚଖନା ଆନମୁ। 500 ଦେ। ଆରେ ଦେ ବୋ। ଦେ ବୋ। ଆରେ ଦେ, ଏତ୍କି କେ ହବା? ଆରେ ଦେ, ବାହାର କର, ବାହାର କର। ଦେଖିଛେ। 200 ଅଛେ ଯେ ବୋ। ଆର୍ ଦେ, ଆର୍ ଦେ, ଆର୍ ଦେ। ଆର୍ ନି ନା ବୋ, ସେ ଟିକେ ପରେ ଖର୍ଚ୍ଚ ହେଇଗଲା ସବୁ। ହଁ, ହଁ, ଚଲବା, ଚଲବା। ବଖରା ତ ଫସଲା। କଥା ଭାଇ। ଦାଦା, ଏନ ଥା, ଆମେ ଆନି କରି ଆସୁଁ। ନି କାନ୍ଦବୁ, ହେଁ? ନି କାନ୍ଦବୁ? ଆମେ ତ ସବୁ ପ୍ରୋବ୍ଲେମ ସଲ୍ଭ କରମୁ, ନି କାନ୍ଦବୁ, ହେଁ? ଚଲ, ଚଲ। ବାବୁ ରେ। ଗୋବର ହେ, ଗୋବର ହେ। ଚଲ, ଚଲ। ଚଲ। ଆରେ ଗୋବର ହେ। ଦେଖ, ଦେଖ, ଇଟା ଦେଖ, ଇଟା ଦେଖ, ଇଟା ଦେଖ। ତୋର ତ ଗୁଟେ ଆନଲୁ ନା? କ୍ୟୁଁ? ନାଇଁ ଯାବ। ଇନ, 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 ଇନ। ଫଟ, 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 ଫଟ। ଧର, ଧର, ତୋର ପୋଡ଼ା ପ୍ୟାକ୍ ଧର। ଧରବୁ। Cheers. Cheers, cheers. ଗନ୍ଧୁଛେ ବୋ। ପି ନା ବୋ, ପି। ପହଲା ପହଲା ହେଟା ଏନ୍ତା ଲାଗ୍ସି ନା। ପି ଦେ, ପି ଦେ, ପି ଦେ। ଦେ, ଦେ, ଆର୍ ଦେ, ଆର୍ ଦେ। ଧର୍, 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 ଧର୍। ନା, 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 ନା। ଆର୍ ଧର୍। ହଁ, ବୋ। ତମକୁ ଧରେଇ ଦେନୁ ଧନ ଦେଶୀ ଗିଲାସ, ରସବତୀ ବିଲାସ। ତୋର ତ କେହି ନାହିଁ, ତୁ ବେସାହାରା। ଆରେ ମଦରେ, ମଦରେ ତୁ ସାହାରା। ଆରେ ମଦରେ, ମଦରେ ତୁ ସାହାରା। जब दुनिया में कोई साथ नहीं था, तू ही एक सहारा है। तू नहीं तो दूसरी, ବାହାଲେ ବୁନା ମୁସ୍ରି। ମା, ସତ୍ କହେଲୁ। ସବକେ ଆମର ଜୁହାର। ଜୁହାର। ଇଟା ଗୁଟେ ଆମର ମାନଙ୍କର ତରଫରୁ ଜଷ୍ଟ ଛୋଟିଆ କମେଡି ଭିଡିଓ ଟିଏ, ଯେନ୍ଟା କି ଆମର ଇ ଚ୍ୟାନେଲ ର ଫାର୍ଷ୍ଟ କମେଡି ଭିଡିଓ ହେ। ଦୟା କରି ଚ୍ୟାନେଲ କେ ସବସ୍କ୍ରାଇବ କରନ୍, ଭିଡିଓ କେ ଲାଇକ କରନ୍ ଏଣ୍ଡ ସେୟାର କରନ୍। ସବସ୍କ୍ରାଇବ କରବାକେ ନାଇଁ ଭୁଲବେ ଆଜ୍ଞା। ଲାଇକ କରବାକେ ନାଇଁ ଭୁଲବେ ଆଜ୍ଞା। ଆରୁ ସେୟାର କରବାକେ ବି ନାଇଁ ଭୁଲବେ। ଜୟ ମା ସମଲେଇ। ଜୟ ମା ସମଲେଇ।